ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। ଆଉ ସକାଲୁ ସକାଲୁ କାହିଁ ବାହାରିକି ଯାଉଛେ ବୋଲଛନ୍ କେଁ? ବୋଇଲେ ଏଇଟା ଆମେ ଯାଉଛେ ମିଟିଂ ଗୁଟେ। ଇଟା ଆମେ କଲାମଣ୍ଡପ ପଡ଼ିଆକେ ଯାଉଛୁଁ। ସବୁ SHG group ମାନଙ୍କୁ ଡକା ହେଇଛେ। ଆଉ ଆଜି ନିକେ ନାରୀ ଅଧିନିୟମ ଯେନ୍ ବିଲ୍ ଆମର୍ ସଂସଦରେ ଆଜି ପାସ୍ ହେବାକେ ଯାଉଛେ, ସେଥିର୍ ଲାଗି ଇଟା ଗୁଟେ ରେଲି ଅଛେ, ଯେନ୍ଟା କି 33% ନିକେ ରିଜର୍ଭେସନ୍ ଲେଡ଼ିଜ୍ ମାନଙ୍କର୍ ଲାଗି କରାହେଇଛେ। ତ ସେଥିର୍ ଲାଗି ଇଟା ଆମେ ସମସ୍ତେ ଆସିଛୁଁ। ଆଉ ଇଟା ଦେଖୁନ୍, ଇଟା ଯେନ୍ ଖରା ଯେ କାଣା କହେମି, ଆଉ ପୁରାପୁରି ବେଣ୍ଡ ବାଜିଗଲା ହେଦିନେ। ଆଉ ଇଟା ନିକେ ଟିକେ ଟିକେ ଭିଡ଼ିଓ ବନେଇ ପାରଲି ଇଟା। ଆଉ ଆମେ ହେ ରେଲିରୁ ଇଟା ଫିରଲୁନ ଫେର୍ ହେ କଲାମଣ୍ଡପ ପଡ଼ିଆକେ। ଆଉ ବହୁତ ଜନ୍, ବହୁତ ମା ମାନେ ସବୁ ଆସିଥିଲେ, ପୁରା ଦୁରିଆ ଦୁରିଆ ଗାଁ ମାନଙ୍କରନୁ ବି ସମସ୍ତେ ଆସିଥିଲେ। ବହୁତ ବଢ଼ିଆ ଲାଗଲା, ବାକି ଖରା ଲାଗି ଟିକେ। ଆଉ ଇଟା ଜଲ୍ଦି କରା ହେଇଥିଲା, ହେଥିର୍ ଲାଗି 10 ବଜେ ନିକେ ସରିଗଲା। ତାପରେ ଇଟା ଆମେ ଆସ୍ଲା ପରେ ତାପରେ ଇନେ ମିଟିଂଟେ ଅଧା ଘଣ୍ଟାର ଅଛେ। ତାପରେ ହେଟା ନିକେ ଘରକେ ହେଟା ଯିମୁ। ମିଟିଂ ସରଲା ପରେ ଦେଖୁନ୍, ଖାନା ପିନାର ବି ବ୍ୟବସ୍ଥା କରାହେଇଥିଲା, ଜଲଖିଆର ସୁଜି ତରକାରୀ ଆଉ ଗୁଲାବ ଜାମୁନ କରାହେଇଥିଲା। ଆଉ ସମସ୍ତେ ଏଇଟା ଖାନା ପିନା କରିକିରି ସମସ୍ତେ ଘରମାନକୁ ଯିବେ। ଆଉ ବହୁତ ଖରା, ପାଣି ବ୍ୟବସ୍ଥା ବି ଥଣ୍ଡା ପାଣିର ସବୁ କରାହେଇଥିଲା। ବହୁତ ବଢ଼ିଆ ସେ ଆରେଞ୍ଜ କରିଥିଲେ। ଆଉ ବହୁତ ଜନ୍ ହେଇଥିଲେ, ବହୁତ କେତନି କେତେ ଜନ୍ ହେଇଥିଲେ। ତ ଏଇଟା ଆମେ ସବୁ ସାରିଲା ପରେ ଏଇଟା ଆମେ ଖାଇମୁ ଆଉ ଜଲଖିଆ ଟିକେ, ତାପରେ ହେଟା ଯିମୁ। ଆମେ ତ ଦହିବରା ଖାଇ ଦେଇଥିଲୁ ନାନୀ ମୁଇଁ। ଆସ୍ଲା ପରେ ଫେର୍ ଘେ ଆମକୁ 10:30 ହେଇଯାଇଥିଲାନ। ଇଆଡ଼େ ତ କାମ୍ କରି ଆସ୍ବାର୍ ନି, ସବୁ କାମ୍ ଧାମ୍ ସକାଲୁ ଏକା ସାରିକରି ମୁଇଁ ଯାଇଥିଲି। ଆଉ ଇଟା ଦେଖୁନ୍, ଆଜି ମୋର୍ ଫେଭରେଟ୍ ଶାଗ୍ ମାଖନ୍ ଶାଗ୍ ହେଇଛେ। ଆଉ ମାଖନ୍ ଶାଗ୍ ଇଟା କରଡି ମାଖନ୍ ଦେଇକରି, ଜହ୍ନି ନି ଥାଇ ତ ଗୁରସ୍ ଦେଇକରି ଇଟା ଆମେ ରାନ୍ଧି ଦେଇଛୁଁ। ଆଉ ବେଶୀ କିଛି ଆଜି ନି କରିନ, ଯେହେତୁ ପୁରା ଖରାରେ ଟାୟାର୍ଡ ଲାଗି ଯାଇଥିଲାନ। ଆଜି ପଖାଲ୍ ଖାଇମୁ ବୋଲିକରି ପଖାଲ୍ ପାଗ ସବୁ କରାହେଇଛେ। ହେଟା ଦେଖୁନ୍, ହେଟା ବଡ଼ି ଚୁରା କରାହେଇଛେ, ଚନା ଭଜା କରାହେଇଛେ, ଲିଆ ବଡ଼ି ବି ଛନା ହେଇଛେ, ଆଉ ଆଲୁ ଭର୍ତ୍ତା କରାହେଇଛେ, ଆଉ ଦାଏଲ୍ କରାହେଇଛେ। ଏତେ ନ ଆଉ ବେଶୀ କିଛି ନି କରି। ଆଉ ଖରାରେ ତ ନିକେ ଅବସ୍ଥା ପୁରା ନି କହୁନ ଯେନ୍ତା ହେଇଗଲା ଯେ, ଯେନ୍ ଖରା ହଉଛେ, ସ୍କୁଲ ମାନେ ବି ଜଲ୍ଦି ଜଲ୍ଦି ବନ୍ଦ କରିଦେବାର କଥା। 25 ତାରିଖ ତକ୍ ନି ଅଟକି କରି ନିକେ 20 ତାରିଖରେ ଏକା ବନ୍ଦ କରିଦେବାର କଥା। ଆଉ ଆମକୁ ତ ପୁରା 8-9 ବଜେ ଏନ୍ତା ଲାଗୁଛେ, ଛୁଆମାନେ ପୁରା 10:30, 11 ବଜେ ତକ୍ ଆସୁଛନ୍। ବେଲେ ବହୁତ ଖରା, ବହୁତ କେତନି କେତେ ଖରା ହେଇଗଲାନ। ଆମର୍ ଆଗକେ ବିହାଘର ଅଛେ, ବିହାଘରରେ ଆମର୍ ବ୍ୟାଣ୍ଡ ବାଜବାର ଅଛେ, ପୁରା ମରିଯିମୁ ଗରମ ଥି। ତାପରେ ଇଟା ଦେଖୁନ୍, ଖାନା ପିନା ଟାଇମ୍। ମୋର୍ ଥାଲି ଦେଖୁନ୍, ମୁଇଁ ପଖାଲ୍ ଭାତ୍ ନି ଖାଇ, ବେଲେ ଦାଏଲ୍ ବହୁତ୍ଟେ, ଭାତ୍ ଟିକେ ଆଉ ଆଲୁ ଭର୍ତ୍ତା ଆରୁ ଉଇଲ୍ ଆନିଛେଁ, ମାଖନ୍ ଶାଗ୍ କେତେ ଆନିଛେଁ ଦେଖୁନ୍। ଇମାନେ ତ ମାଖନ୍ ଶାଗ୍ ଖାନ୍ନି, ତ ବଡ଼ି ଚୁରା ବା ସବୁ ଭଜା ଭୁଜି ସବୁ ଦେଇଛେଁ। ସକାଲର୍ ସିଙ୍ଗଡ଼ା ବରା ଥିଲା, ସେଟା ବି ଖାଉଛନ୍, ଆଉ ଦହି ପଖାଲ୍ ଖାଉଛନ୍। ଆଉ ମୁଇଁ ଗୁଟେ ଗିନା ନିକେ ଏଟା ଘୋଳ ଦହି ଆନିଛେଁ, ବଢ଼ିଆ ଲାଗ୍ସି ପିଇବାର୍ ଲାଗି। ଏଟା ନିକେ କପଡ଼ା ମାନେ ଏତ୍କିଟେ ଏଟା ଉଲି କରି ଆନଲିନ, କେତେ କାଚିଥିଲି ଦେଖୁନ୍, ଆଜ୍ 6 ବଜେନୁ କପଡ଼ା ଶୁଖେଇଥିଲି। ବେଲେ ଇ ଖରାରେ ନିକେ ବେଶୀ ଶୁଖାଲେ ବି ଭଲ୍ ନିସେ। ତ ଏଟା ମୁଇଁ କପଡ଼ା ଲତା ଥରେକେ ଚନ୍ତିମି ବୋଲିକରି ଖଟେ ଗଦେଇଛେଁ, ଆଉ ଏଟା ପୁରା କେତେଟା ଶାଢ଼ୀ ଅଛେ କେ ଜାନେ, ଚାରଟା କି ପାଞ୍ଚଟା କଟନ୍ ଶାଢ଼ୀ ସବୁ, ଗୁଟେ ଦୁଟେ ଏଇଟା କପଡ଼ା ହେଇଛେ। 3 ଦିନେ 4 ଦିନେ ମୁଇଁ କପଡ଼ା କାଚ୍ସି। ବେଲେ ବେଶୀ ୱାସିଂ ମେସିନ୍ରେ କିନି ବେଲେ ଖଣେ ଖଣେ କାଚ୍ବାର୍ ଲାଗି ଭଲ୍ ନାଇଁ ଲାଗେ। ଗୁଟେ ଦୁଟେ ହେଲେ ହେଇକରି କପଡ଼ା କାଚ୍ସି ବେଲେ ବହୁତ୍ଟେ ହେଇଯାଏସି। ତ ଏଇଟା ମୁଇଁ ଯାଉଛେଁ ଇହାଦେ ଘର୍ ଦୁଆର୍ ଟିକେ ସଂକଲିମି, ଆଉ କପଡ଼ା ଲତା ଟିକେ କାଚ୍ବି। ଆଉ ଇଆଡ଼େ ଇସା କାଣା ବନଉଛେ, ଚାଲୁନ୍ ଆପଣମାନଙ୍କୁ ଦେଖଉଛେଁ। ମତେ ବି ନିକେ ମୁଇଁ ଭାତ୍ କମ୍ ଖାଇଥିଲି ଭଲିଆ ଲାଗ୍ଲା, ମତେ ଭୋକ୍ ଫେର୍ ଘାଏ କଲା। ବେଲେ ଇସା ଯାହା ଯାହା ବନାସି ନିକେ ମତେ ତାର୍ କିଛି ବି ଭଲ୍ ନାଇଁ ଲାଗେ ଖାଇବାର୍ ଲାଗି। ଆଉ ଇ ସ୍ୟାଣ୍ଡୱିଚ୍ ବନଉଛେ, କେନୁ ଗୁଟେ ରେସିପି ଦେଖଲା, ଆଉ ଏଇଟା ସ୍ୟାଣ୍ଡୱିଚ୍ ବନଉଛେ। ଦେଖୁନ୍, ସବୁଥିରେ ଏକ୍ସପର୍ଟ ପୁରା। ଭାତ୍ ଦାଏଲ୍ ରଖିଦେଇଥିଲି, ନି ଖାଇ। ସ୍କୁଲରୁ ଆସୁଛେ 11 ବଜେ, ମ୍ୟାଗି ମୁଗା କି କେନ୍ ଜଲଖିଆ ଇଟଲି ହେଲା, ସିଙ୍ଗଡ଼ା ହେଲା ଖାଇ ଦଉଛେ, ଆଉ ଦୁଇପହରେ ଭାତ୍ ଖାଇବାର୍ ନି। ଫେର୍ 4-5 ବାଜଲା ବେଲେ କାଁ କାଣା ବନେଇ ବୁନା କରି ଖାଇସି ଏନ୍ତା କରି। ଦେଖୁନ୍, କର୍ଣ୍ଣର କାଁ କାଣା ମାନେ ଏଟା ରେସିପି ଦେଖିକରି ବନେଇକରି ଏଇଟା ଫେର୍ କେଁ ସ୍ୟାଣ୍ଡୱିଚ୍ ବନେଇଛେ, ଆଉ ଏଇଟା ଖାଇବା ସେ। ଆଉ ଘର୍ ଦୁଆରର ଅବସ୍ଥା ଦେଖୁନ୍, ଫେର୍ ଘେ ଏଇଟା କରିକିନା ଏଥର ମାଜବାର୍ ଲାଗି ପୁରା ନି କହନ, ମୋର୍ ହାତ୍ ଗୋଡ଼୍ ଦୁଖେଇ ଗଲାନ ପୁରା। 7 ଦିନ୍ ହେଇଗଲାନ କାମ୍ କରି ନି ଆସବାର୍। କାଲ୍କେ ଯେନ୍ତା ହେଲେ ବି ଆସବେନ, ଆଉ ବେଲେ ଆଜି ନିକେ ଗଦେଇ ଦେଇଥିମି ବୋଲଛେଁ, ମଜା ମୁଜି ନି କରେନ ବୋଲଛେଁ। ହେନ୍ତେ ହିଁ ବେଶୀ ନି ପଡ଼ି, ଛୋଟ୍ ଛୋଟ୍ କରିକିନା ମାନେ ହେଟା ପଡ଼ିଛେ। ବେଲେ ଏଇଟା ଇ ଦାଏଲ୍ ଭାତ୍ ବି ନି ଖାଏଲା, ଏଟା ଫିକବାକେ ପଡ଼ବା। ଇ ଖରା ଦିନେ ନିକେ ଫ୍ରିଜରେ ନି ରଖଲେ ନିକେ ଆମିଲ୍ ହେଇଯାଉଛେ କେନ୍ ଜିନିଷ୍ ବି, ଆଉ ବାହାରେ ରଖି ନି ହେବାର୍ ନ। ଆଉ ଦେଖୁନ୍, ସ୍ୟାଣ୍ଡୱିଚ୍ କେନ୍ତା କରି ବନଉଛେ ଯେ ସବୁଥିରେ ଏକ୍ସପର୍ଟ ପୁରା। ରନ୍ଧା ବଢ଼ାରେ ତ ବେଷ୍ଟ। ଆଉ ଯେନ୍ ଜିନିଷ୍ ବନାସି ନିକେ ଏତେ ଟେଷ୍ଟି ବନାସି ଯେ ଆଉ କାଣା ତାରିଫ୍ କରମି ତାର୍। ତ ଇଟା ଦେଖୁନ୍, ଇଟା ନିକେ ଗୁଟେ ନ ବନେଇଥିଲା, ଆଉ ହେଟା ଖାଉଛେ। ତାର୍ ସାଙ୍ଗେ ବନେଇଥିଲା କୋଲ୍ଡ କଫି, ଆଉ ମତେ ଟିକେ ଟେଷ୍ଟ କର ବୋଲୁଥିଲା କେନ୍ତା ଲାଗୁଛେ ଯେ। ବାକି ଭଲ୍ ଲାଗୁଥିଲା। ଚିଜ୍ ଆଉ ମଇଦା କାଁ କାଣା ଦେଇ ଦୁଆ କରି ବନେଇଥିଲା କିନି, ସେ କାଁ ସେ କର୍ନ ସ୍ୟାଣ୍ଡୱିଚ୍ ବୋଧେ। ଆଉ ଇଟା ଦେଖୁନ୍, କୋଲ୍ଡ କଫି ପିଉଛେ। ତାର ଏନ୍ତା ଖାନା ପିନା ସବୁବେଲେ। ହେଲ୍ଦି ଜିନିଷ୍ କିଛି ବି ନି ଖାଏ, ଯେତେ ମନା କଲେ ବି ନିକେ। ଭୁକେ ଶୁଇବାରଟା ନିକେ ପୁରା ତାର କମ୍ପଲସରି। ଦୁଇପହରେ ଭାତ୍ ଡାଏଲ୍ ଟିକେ ଖାଏସି ନାଇଁ, ବେଲେ ସେ ବିରିୟାନୀ ରାଇସ୍ ଯଦି ବନେଇଦେଲେ ନିକେ ସେଟା ଖାଏବା, ନାଇଁ ନି ଖାଏ। ଆଉ ଗରମ୍ ତ ଦେଖି ପାରୁଥିବେ କେନ୍ତା ଗରମ୍ ଯେ ନିକେ ଆମେ ରହି ନି ପାରବାର୍ ଯେନ୍ ଗରମ୍ ଯେ। ବେଲେ ଇଟା ନିକେ AC ସଫା କରି ଆସିଛନ୍, ସବୁ ଇଟା ଖୁଲିକରି ସବୁ ୱାଶ୍ କରାହଉଛେ। ଆଉ ମତେ ଏନ୍ତା କମେଣ୍ଟ ଗୁଟେ ଆସିଥିଲା ଯେ ନିକେ କାଣା କହେମି, ମୁଇଁ ପୁରା AC କେ ନେଇକରି ଗର୍ବ କରସି। ଆଉ ବେଲେ ଘରର ଅବସ୍ଥା ଟିକେ ଦେଖୁନ୍, କେନ୍ତା ଅବସ୍ଥା ହେଇଛେ ଯେ କପଡ଼ା ଲତା ସବୁ ଚଅଁତିଲି, ଏତ୍କିରେ ଇଟା ଥିଲା। ତ ଇହାଦେ ଇଟା AC ସଫା କରି ସାରିଲା ପରେ ଘର୍ ଯାହା ଅବସ୍ଥା ହେବା, ଇଟା ସବୁ କାଚ୍ମି, ସବୁ କାଚ୍ଲା କପଡ଼ା ସବୁ ଗଦା ହେଇଛେ ଇଟା। AC ସଫା କରୁଛନ୍ ଯେ ଟିକେ ଗୁଟେ କଥାଟେ ମନେ ପଡ଼ଲା। ଆଉ ଗୁଟେ ଭଉଣୀଟେ କି ନାନୀ ହେବେ କିଏ ଯେ ମତେ କମେଣ୍ଟ କରିଥିଲେ, ଆଉ ତୁଇ ଖାଲି ସବୁବେଲେ AC, AC, AC ବୋଲିକିରି, ତୋର୍ ଭିଡ଼ିଓ ମତେ ଦେଖବାକେ ଭଲ୍ ନାଇଁ ଲାଗେ ବୋଲିଥିଲେ। ତ ମୁଇଁ କାବା ହେଇଯାଏସି, ମୁଇଁ କେତେବେଲେ AC ନାଁ ଧରଲି ଯେ କିଏ ଜାନେ। ଆଉ ଅବସ୍ଥା ଟିକେ ଦେଖୁନ୍। ଆଉ ଆମର୍ ଉପର୍ ଘର୍ ଯେନ୍ ମାନେ ରହୁଛନ୍, ଜାନି ପାରୁଥିବେ କେନ୍ତା ଗରମ୍ ଲାଗ୍ସି ଯେ, ଆଉ ମୁଇଁ କେତେବେଲେ AC ନାଁ ଧରଲି। AC ଆଜିକାଲି କାର୍ ପାଖେ AC ନିନ ଯେ AC ଲାଗି କିଏ ମୁଇଁ ଦେଖେଇ ହେମି କେଁ AC ଲାଗି? ସମସ୍ତଙ୍କର ପାଖେ AC ଅଛି। ଆଉ ନିକେ AC ବି ନି କାମ୍ ଦିଏ। ଖରା ଦିନେ ବିଶ୍ୱାସ ନି କରବେ, ଆମେ ଦୁଇପହରେ ଶୁଇ ନି ପାରୁଁ, ଯେନ୍ ବହୁତ ଖରା ହେସି କି ନି, AC ବି ନି କାମ୍ ଦିଏ। ପୁରା ଏନ୍ତା ଡହକ୍ ବିକଲ୍ ଇ ଯେନ୍ ଖରା 2-3 ମାସ୍ ନିକେ, 2 ମାସ୍ ମିନିମମ୍। ଏଇଟା ଆଜଠାନୁ ଷ୍ଟାର୍ଟ ହେଇଗଲାନ। ଆଜି ଦୁଇପହରେ ନିକେ ବିଲକୁଲ ବି ଆମେ ଶୁଇ ବି ନି ପାରଲୁ, ଏନ୍ତା ଗରମ୍, ଏନ୍ତା ଗରମ୍ ଯେ ନିକେ କାଣା ଆଉ କହେମି। ଉପରେ ନିକେ ସେ ଯେନ୍ ଆଡବେଷ୍ଟର ଯେନ୍ ସେଡ୍ ଦଉଛନ୍, ସେଟା ଦେଲେ ହେଇକିରି ଭେଲ୍ ଟିକେ ରକ୍ଷା ମିଲବା। ବାକି ତଲର୍ ଘର୍ ଆମର୍ ଦେଖୁନ୍, AC ଲଗେଇଦେଲେ ପୁରାପୁରି ବରଫ ଭଲିଆ ଲାଗୁଛେ। ଆମର୍ ଆୟୁଷ୍କର୍ କୁଠ୍ରି, ମା ଘର୍ କୁଠ୍ରି ବେଲେ ପୁରାପୁରି ବରଫ ଭଲିଆ ଲାଗୁଛେ। ବାକି ଆମର୍ ଉପର୍ ବିଲକୁଲ ବି ନାଇଁ, ନା ବେଡରୁମ୍, ନା ଗେଷ୍ଟ ରୁମ୍, ନା କିଛି ନାଇଁ। ଏନ୍ତା ଗରମ୍ ଯେ ନିକେ ଇହାଦେ ଏଇଟା ଅବସ୍ଥା। ଇହାଦେ ଏଇଟା AC ସଫାସଫି କରି, AC ନା ଧରଲେ ମତେ ହସା ଲାଗିଯାଉଛେ। ସଫାସଫି କରୁଛେଁ, ଘର ଦୁଆର କେନ୍ତା କେଚକେଚା ହେଇକରି ପଡ଼ିଛେ ଇହାଦେ। ଦୁଇ ଘର୍ AC ରେ ହେଟା ସର୍ଭିସିଂ କଲେ ବେଲେ ମୁଇଁ କାଁ କରମି କହୁନ୍ ହେଲେ, ମତେ କହେଲେ ହେଲେ ମୁଇଁ କାଁ କରମି? ମୁଇଁ ଭାବି ବି ନି ପାରେ, ମୁଇଁ କେନ୍ ଜିନିଷ୍ରେ ମୁଇଁ ଦେଖେଇ ହଉଛେଁ, କେନ୍ ଜିନିଷ୍ରେ କାଣା ହଉଛେ ନିକେ, ମୁଇଁ ନିଜେ ବି ହିଁ ନି ଜାନବାର୍, ପୁରା ଅଜବ୍ ଲାଗିଯାଉଛେ। ଦୁନିଆ ଭର୍ ସମସ୍ତଙ୍କର୍ ପାଖେ AC ଅଛେ ରେ ବାବା। ଆଉ ଯେନ୍ ମାନଙ୍କର୍ AC ନିନ ନିକେ, ସେମାନଙ୍କର୍ ଲାଗି ବହୁତ ବଢ଼ିଆ। ଆଗରୁ ଯେତେବେଲେ ଆମେ ବିହା ଆଗର୍ କଥା କହୁଛେଁ, ଯେତେବେଲେ ଆମର୍ ଘର୍ ମାନଙ୍କୁ AC ନି ଥେଇ ନିକେ, କୁଲର୍ ଥେଇ ନି ରହୁଥିଲୁ କେଁ, ଆର୍ ଆଗରୁ ହେନ୍ତା ଗରମ୍ ବି ନି ହଉଥି, ଏବେ ଯେନ୍ତା ଗରମ୍ ହଉଛେ ଯେ, ଏବେ ପୁରା ପ୍ରବଳରୁ ପ୍ରବଳ ଗରମ୍ ହଉଛେ, ପୁରା ରହି ଏକା ନି ହେବାର୍। ଇଟା ଦେଖୁନ୍, ଘର୍ ଦୁଆର୍ ସବୁ ସଫା ସୁଫି କରି ସାଇଲି, ଘର୍ ଦୁଆର୍ ପୁଛା ପୁଛି ସବୁ ବି କଲି, ଯାହା ମଇଲା ମୁଇଲି ହେଇଥିଲା ସବୁ। ଆଉ ହେଟା AC ସଫା କଲି, ପର୍ଦା ହେଟା ଗୁଟେ ନି ପକାବାର୍ ତାଲି, ହେଟା ଗୁଟେ ସଫା ଥିଲା। ବେଲେ ଉପର ପର୍ଦା ହେଟା ମଇଲା ଅଛେ, ବେଲେ କାଚି ଦେମି ବୋଲଛେଁ, ହେଟା ଉତରା ତ ହେଇଥିଲା। ବେଲେ ଏଟା ସବୁ ନୂଆ ବେଡସିଟ୍, ନୂଆ ନିକେ, ସଫା ବେଡସିଟ୍ ସବୁ ଅଲଗାଲି, ସବୁ ପୁଛଲି, ପୁରା ବେଣ୍ଡ ବାଜି ଗଲାନ। ଏତେ ଗରମରେ ନିକେ କାମ୍ କରି ନି ହେବାର୍। ଉପର ଘର୍ ବହୁତ ଗରମ ଲାଗ୍ସି ଆମର୍, ବିଶ୍ୱାସ କରବେ, ପୁରା ବିନା AC ରେ ରହି ନି ହୁଏ। AC ନା ଧରଲେ, AC ଆମର୍ ଜୀବନରେ ମୁଇଁ ନା ଧରେନି ହେଲା, ସରି ଯଦି ଧରିଥିମି ବେଲେ। ବେଲେ ଘର୍ ଦୁଆର୍ ଟିକେ ସଫା କଲାକେ ଆର ଘର୍ ବି ସଫା କଲିନ, ଦୁହି ଘର୍ ସଫା କଲିନ। ଏବେ ନିକେ ଇଟା 9:30 ପାଖାପାଖି ହେଇଗଲାନ। ଆଉ ଇତାଙ୍କର୍ ଲାଗି ଚୁଡ଼ା ଉପମା ଟିକେ ବନେଇଦେମି। ଖାନା ପିନା କାଣା ଖାଇବେ ଯେ କିଏ ଜାନେ, ଫୋନ୍ କରମି, ଯଦି ବ୍ରେଡ୍ ଖାଇବେ ତ ଖାଇବେ, ଯଦି ଚୁଡ଼ା ଉପମା ଖାଇବେ ବେଲେ ଚୁଡ଼ା ଉପମା ଟିକେ ବନେଇଦେମି ବୋଲି ଭାବୁଛେଁ। ଦେଖୁନ୍, 10 ବାଜବାକେ 20 ମିନିଟ୍ ଅଛି। ବେଲେ ଇଟା ଦେଖୁନ୍, ଚୁଡ଼ା ଉପମା ଇଟା ବନଉଛେଁ। ଚୁଡ଼ା ଉପମାରେ ଇଟା ଆଜି ଉଇଲ୍ ଆଲୁ ଦେଇଦେଲି, ଆଉ ବାଦାମ ଟିକେ ପାସରି ଦେଲି ଯେ ନିକେ, ଆଉ ବାଦାମ ତାକର୍ ବହୁତ ଫେଭରାଇଟ୍ ଏ। ସୁଜି ହଉ, ସିମିଆ ହଉ, ଯାହା ବି ଚୁଡ଼ା ଉପମା ହଉ, ଯାହା ହେଲେ ବି ନିକେ ବାଦାମ ଟିକେ ପକାବ ବୋଲସନ୍। ବେଲେ ବାଦାମ ଟିକେ ପଛେ ଭାଜିଦେମି ଅଲଗା ସେ ଡୁବା ଗୁଟେ ଥି, ଆଉ ହେଟା ଦେଇଦେମି। ଆଉ ସବୁ ଖୁରି ଗିନା ପତର୍ ସବୁ ଦେଖୁନ୍ ଆଜି ନି ମାଜି, ସବୁ ଗଦେଇ ଦେଇଛେଁ। କାଲ୍‌କେ ସକାଲେ ସେ ଆସ୍ଲେ ମାଜ୍ବେ ନ, ବେଶୀ ତ ନାଇଁ ପଡ଼ି ହେଥିର୍ ଲାଗି। ଆଉ ଏଟା ଚୁଡ଼ା ଉପମା ଦେଖୁନ୍ ରେଡ଼ି ହେଇଗଲାନ, ଧନିଆ ପତର୍ ଦେଇଦେଲି ଆଉ ମସ୍ତ ହେଇଛେ ପୁରା। ତ ଚାଲୁନ୍ ଫିର୍ ଭିଡ଼ିଓକେ ଏନେ ରଖୁଛେଁ। କେନ୍ତା ଲାଗଲା ଯେ ମତେ କମେଣ୍ଟ କରବେ, ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍‌ରେ ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ। ଫେର୍ ଗୁଟେ ଦେଖା ହେବା ଗୁଟେ ଭିଡ଼ିଓରେ। ଆଉ ମୁଇଁ ଯେନ୍ ଲିଙ୍କ୍ ଦଉଛେଁ, ସେ ଲିଙ୍କ୍‌ରେ ଆପଣମାନେ ଯାଇକରି ସପିଂ କରିପାରବେ, କିଛି ବି ଘିନି ପାରବେ। ଆଉ ଜାଣା ଦରକାର ଅଛି ବେଲେ ଯଦି ମତେ କମେଣ୍ଟ କରବେ, ମୁଇଁ ତାର୍ ଲିଙ୍କ୍ ଦେଇଦେମି, ମୋର୍ ଜିନିଷ୍ ମାନେ ଯେନ୍ଟା ବି ଆପଣମାନଙ୍କୁ ଭଲ୍ ଲାଗ୍ସି। ବାଏ।